ହେଲା, ଭଲ୍ ଲାଗଲା ତମକୁ, ହେଁ? ଏଛିନି କାହିଁ ଗଲେ ତୁମର ସେ ସାଙ୍ଗମାନେ, ନନ୍ଦୀ ଆଉ ଭୃଙ୍ଗୀ? କାହିଁ ଗଲେ, ହେଁ? କହ ତ। ମାମୁଁ ଭଞ୍ଜା, ମାମୁଁ ଭଞ୍ଜା ବୋଲି ମାଇନ୍ ଜୁଡ଼ିଛନ୍ ଗୁଟେ ଗୁଟେ ବୋ। ଦେଖ ତ ଯେ, ହେଁ, ଆମେ ଘାଟି ହେମୁ ନାଇଁ କେଁ? ତୁମେ କାଣା ଦୋଷ କରବ, ଆମେ ଘାଟି ହେମୁ, ଘରର ଲୋକ୍। ଯ ପିଇବ ଯାଅ ଟିକେ ଯ। କାଁ ହେଲା ଯେ ଅବସ୍ଥା ହେଲା ଜାନି ପାରଲୁ ତ? କାଁ ହେଲେ ଯେ ଏନ୍ତା କଥା ଶୁନବାର୍ କେ ମିଲୁଛେ, ଦେଖବ? ଦେଖ। ଏ, ଦେ ବୋ। ପଏସା ଦେ ବୋ, ପଏସା ଦେ। ହେ ଗୋ, କାଏଁ ଦେମି ପଏସା? ଆରେ ଏତେ ବେଲୁ ମୁଇଁ ତ କହୁଛେଁ ତୋତେ ଭୁଜି କରି ଯିମି, ଭୁଜି କରି ଯିମି। ଦେ ନ, 500 ଟଙ୍କା ଦେ ନ, ଦେ ନ। ଏନ୍ତା ଯେନ୍ ହଉଛ, ଇ ଛୁଆ କାଣା ଶିଖବା ତୁମରନୁ କହ ତ? ଦେଖ କେନ୍ତା ଦେଖୁଛେ ତମକୁ ଯେ, ହେଁ? ଇ ବାବୁକେ ଭି ନେମି ରେ ଭୁଜିତି, 500 ଟଙ୍କା ଦେ ନ। ମୋର୍ ଛୁଆ କାହିଁ ନାଇଁ ଯାଏ, ବୁଝଲ ତ? ଦେଖ ବାବୁ ଦେଖ, ହା ଦେଖ ମୋବାଇଲ। କାଁ ହେଲେ ଯେ ନାଇଁ ଯାଏ? ଏ ବାବୁ, ଯିବୁ କି ନି ରେ? ଏ ଯିବୁ କି ନି ଭୁଜି କରି? ଯିବୁ? ଯିବା ବୋ, ମୁଇଁ 500। ଦେ, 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 ଦେ। ଏ ଶୁନ୍ ତ, ତୁଇ ମତେ ହିନିସ୍ତା କରାବୁ କାଁ ପାଇଁ ଲୋକର୍ ନୁ କହ ନ। ଏ। କାଁ ହେଲା? ହେତେ ବେଲୁ ତ ତୋତେ କହୁଛେଁ 500 ଟଙ୍କା ଦେ ବୋଲି, ଭୁଜି କରି ଯିମି ବୋଲି। ବାପରେ, ଛୁଆ କାନ୍ଦବାର୍ କଥା କାଏନ ଯେ ଗୋ, ମୋବାଇଲ ଦେଖମି ବୋଲି କରି, ହେଁ? ତୁମେ ଫେର୍ ଛୁଆ କଲେ କେନ୍ ହଉଛ ଦେଖ ତ। ମୁଇଁ ହଜାରେ ଥର କହି ସାରିଲିନ କି ନାଇଁ ଦେ, ନାଇଁ ଦେ, ନାଇଁ ଦେ ବୋଲି କରି ପଏସା। କେତେ ଥର ମାଗବ? ହବୋ, ଇ ଛୁଆକେ ଭି ନେମି ବୋ ସାଙ୍ଗେ ଭୁଜି କରି। ଦେଖ, ମୁଇଁ ଗୁଟେ ଫୁଲ୍ ମାଗିଛେଁ, ହେ ଗୁଟେ ଫୁଲ୍ ମାଗିଛେ, ଦୁଇ ବାପ ଯେ ମୁଇଁ ତ ବାହାରି ବୁହୁରା କରି ରେଡି ଅଛେଁ। ହରେ ସଭେ ପଏସା ଦେଲେନ ରେ, ଖାଲି ମୁଇଁ ବାକି ଅଛେଁ, ବୁଝଲୁ? ଖାଲି 500 ଟଙ୍କା ମାଗୁଛେଁ, ଖାଲି 500 ଟଙ୍କା ଦେ, ଆର୍ ତୋତେ କେଭେ ନାଇଁ କାଏଁ ଚାନ୍ନା ନା ମାଗେ, ବୁଝଲୁ? ତୁମେ ମତେ ରଖିଛ ବେଲେ ଦିଅ ତ, ମୁଇଁ ନାଇଁ ରଖି ପଏସା ପତର, ମତେ ନାଇଁ ମାଗ ତୁମେ। ହରେ, ମୋର୍ନୁ ପଏସା ଥିଲେ ମୁଇଁ ତୋତେ ଏନ୍ତା ଗୁଲଗୁଲା ହେଇକରି ମାଗୁଥିତି କାଏଁ କହ ତ? ତୁମେ ଗୁଲଗୁଲା ହ କି ସୁଲସୁଲା ହ, ତୁମେ ଜାଣା ବି ହେଇଯ, ମୋର୍ ପାଖେ ପଏସା ଥିଲେ ତ ଗୋ ମୁଇଁ ଦେମି, ମୋର୍ନୁ ତ ନାଇଁ ନ ବୋଲୁଛେଁ ମୁଇଁ ହଜାରେ ଥର। ନାଇଁ ଦଉ ତ? ର, ରନ୍ଧା ଘରକେ ଯିମି ଇହାଦେ, ଆର୍ ସବୁ ଡବା ଖୁଜ୍ମି। ଚାହା ଡବା, ଚିନି ଡବା, ମସଲା ଡବା, ସୁର୍ଷୋ ଡବା, ହଲ୍ଦି ଡବା, ଯାଁ ଯାଁ ଡବା ଅଛେ କି ନି, ହେ ଚାଉଲ୍ ବସ୍ତା, ସବୁ ବସ୍ତା ଖୁଜ୍ମି, ଯେନ୍ତି ହେଲେ ତୋରେ ତୁଇ ପଏସା ରଖିଥିବୁ। ହଁ, ହଁ, ହେ ଗଲା ଥର ଯେନ୍ ନେଇକରି ଯାଇଥିଲ, ହେଁ? ମୁଇଁ କାଣା ନାଇଁ ଜାନି? ହେ ଜାଗା ଥି ଫେର୍ ରଖିଦେମି କେଁ ନେଇକରି ଯିବ ବୋଲିକରି? ହେଁ? ମୁଇଁ ନାଇଁ ଦିଏଁ ତ ନାଇଁ ଦିଏଁ, ବିଲକୁଲ ବି ନାଇଁ ଦିଏଁ ବୋଇଲି, ବୁଝଲ ତ? ନାଇଁ ଦଉ ତ? ନାଇଁ ଦିଏଁ। ପଏସାଟା ଯେନ୍ ଜାଗା ଥି ଥିବାର୍ କଥା ସେ ଜାଗା ଥି ଅଛେ, କିନ୍ତୁ ମିଲି ପାରିବ ନାହିଁ। ଇ କାଁ ହେଲା ଯେ ରେ ମତେ ଏନ୍ତା କରୁଛୁ? ଅରେ ଟଙ୍କା 500 ଥରେ ମାଗୁଛେଁ, ଦେବୁ କି ନାଇଁ? ଶୁନ୍, ର, ଆରେ ଛୁଆର ନାଇଁ କେଁ ନାକ୍ ଟିକେ ପୁଛି ଦଉଛେଁ। ହଁ, ନାକ୍ ପୁଛି ଦେଲି। ଦେ 500। ତୁମର ଫର୍ଜ ବନୁଛେ ଗୋ, ତୁମେ ତାର ବାପା ଆଅ। ନାକ୍ ଟିକେ ପୁଛି ଦେବ ଯେ 500 ଦେମି ତମକୁ ମୁଇଁ। ଏ ବୁଆ, ଏ ତୋତେ ମୁଡ଼ିଆ ମାରଲେ ତୁଇ 500 ଟଙ୍କା ଦେବୁ କେଁ? ବାପରେ, କେତେ ତରସରେ ମୁଇଁ ଧାନ ଦେଇ କରି ପଏସା ଟିକେ ରଖିଛେଁ, ହେଁ? ସେଟା ଫେର୍ ଦେଖ ତ ତୁମର ଆଗ୍ ନଜରଟା ପଡ଼ିଗଲାନ ଯେ ମାଗି ପକଉଛ କେତେ ତରସରେ। ଭାଗ ସେଦି। ସୁସ୍ତି ଗୁଟେ। ଯଦି ପଏସା ନାଇଁ ଦେବୁ କି ନି, ମୁଇଁ ଏଇ ଘରେ ନାଇଁ ରହେ, ପଲାମି, ବୁଝଲୁ? ହଁ, ଯା ପଲ। ପଲା, ପଲା, ପଲା। ମତେ ଡରେଇ ଆଇଛନ୍। ସତ୍ କହୁଛେଁ, ପଲାମି ଦେଖ। ହଁ, ପଲା, ମୁଇଁ ନାଇଁ ଦିଏଁ, ନାଇଁ ଦିଏଁ ତ ନାଇଁ ଦିଏଁ, ବିଲକୁଲ ଭି, ହେଲା। ହଁ ଯେ, ତୁଇ କାଁ ହେଲା ଯେ ନାଇଁ ଦଉ ସେ ପଏସା? କାଁ ହେଲା ଯେ ନାଇଁ ଦିଏଁ ଯେ ନାଇଁ ଜାନି କେଁ? ହେଁ? ଗଲା ଥର କେନ୍ ଅବସ୍ଥା ଯେନ୍ ହେଇଥିଲ, ସୋର୍ ନାଇଁ ପଡ଼ବାର୍? ହେଁ, ଫେର୍ ମତେ ଏଇଟା ଲୋକ୍ ଦୁରା କହେବେ, ଦେଖ ତ ରେ, ସେ ତାର୍ ବର୍ ଏନ୍ତା ହେଲା, ସେନ୍ତା ହେଲା ବୋଲବେ ବେଲେ ମତେ ଭଲ୍ ଲାଗ୍ବା କେଁ? ଗଲା ଥର ତ ଯେତେ ସୁନେଇଥିଲେ ଯେ, ସୁନେଇଥିଲେ ଯେ ନାଇଁ କହନ। ମୋର୍ ସୁନି ସୁନି ମୋର୍ କାନ୍ଟା ପାଚି ଯାଇଥିଲା ନ। ଆର୍ କଥା କହି ଯାଇଛନ୍। ଫେର୍ ହେଥର ଲେଖେନ୍ ଅବସ୍ଥା ମୁଇଁ ନାଇଁ ଭୋଗି ହୁଏଁ। ବୁଝଲ ତ? ହରେ, ଆର ବର୍ଷ କାନ ମୋର୍ ମୁଡ୍ ଟିକେ ଖାଲି ଫାଟିଥିଲା। ମୁଇଁ କାହାର କାଣା ମୁଡ୍ କାନ୍ ଫଟେଇଥିଲି ଭାଇ ଯେ। ହଁ, ଆର ବର୍ଷ ଖାଲି ମୁଡ୍ ଟିକେ ଫାଟିଥିଲା, ହେଁ? ଇଥର ପୁରା ଢୁମା ହେଇକରି ଫାଟବା ଯେ ପୁରା ଛିତ୍ରି ଛିତ୍ରି ହେଇକରି ପଡ଼ବା ତୁମର ମୁଡ୍ଟା, ଭଲ୍ ଲାଗ୍ବା? ନାଇଁ, ଇଥର ବିଲକୁଲ ନାଇଁ ହୁଏ। 500, 500 କହିଛୁ, ପୁରା ସାଧା ଭୁଜି ହେବା, ମଦ ପାଏନ୍ କିଛି ନାଇଁ ହୁଏ, ବୁଝଲୁ? ତୁମେ ଫେର୍ ମଦ ପାଏନ୍ ନାଇଁ ପିଅ, ହେଁ? ମତେ ଠକୁଛ ତୁମେ। ଇଥର ଆମେ ମଦୁଆ ମାନେ କିରିୟା କରିଛୁଁ ବୋ, ମଦ ପିଇମୁ, ନାଇଁ ପିଉ ବୋଲି, ବୁଝଲୁ? ହଁ, ତୁମକୁ ମଦୁଆ ମାନକୁ ବିଶ୍ୱାସ ନାଇଁ ନ ଗୋ, ବୁଝଲ ତ? ମୁଇଁ କହିଲି ପରେ ନାଇଁ ଦିଏଁ, ନାଇଁ ଦିଏଁ, ନାଇଁ ଦିଏଁ, ବିଲକୁଲ ଭି ନାଇଁ ଦିଏଁ। ମତେ ଛୁଆକେ ଗୁଧାବାର ଟାଇମ୍ ହେଲାନ, ମୁଇଁ ଯାଏସି, ମତେ ଯାଇଦିଅ, ହେଲା? କାହିଁ ଗଲା ବୋ ସେ ମାମୁଁ? କେତେବେଲେ ଆଇବା? ବେଲବୁଡ଼ା ଭୁଜି କରି ଯିମା କେଁ? ଦେଖ ତ, ହେତେ ବେଲୁ ଟାକିଛେଁ, କେଢ଼େ ଲେଠିଆ ମୁନଷର୍ ଦେଖ ତ, ଆସବାର୍ ଭି ନାଇଁ। ପଏସା ଆନୁଥିବା କି ନାଇଁ ଯେ କିଏ ଜାନେ? ଏନ୍ତା ଲୁକର୍ ସେ ଭୁଜି କରବାଟା ଫେଲ୍ ହେ ବୋ। କାଁ ହେଲା ବୋ, ପଏସା ଆନଲୁ କି ନାଇଁ ଆନଲୁ? ଏନ୍ତା ବୋଇଲେ କାଣା ବୋ? ଆର୍ ଏନ୍ତା କାଣା କରୁଛୁ ବୋ? ହେ ଜାନିଛୁ ତ, ଫେଲ୍ ହେ। ଏ ବାବୁ, ବହୁତ ଚେଷ୍ଟା କଲି ରେ, ମୋର୍ ମାଇଝିର୍ ଗୋଡ଼ ହାତ ଧରବାର୍ ତକ୍ ଭି ମୁଇଁ ଚେଷ୍ଟା କଲି, ଫିର୍ ଭି ନା କେଁ ଅସଫଲ ହେଇକରି ଆଇଛେଁ, କାଁ କରବୁ କହ? ତତେ ମୁଇଁ ଗୁଟେ ପ୍ଲାନ୍ଟେ ବତଉଛେଁ, କେନ୍ତା ପଇସା ଆସ୍ବା ଯେ। କାଁ ବୋଲବୁ କି, ଆନିସ୍ର କନିଆ ଛୁଆଲି ହେଇଛେ, ହାଁ, ତାହାକେ ସେ ମେଡିକାଲକେ ନେଇଯାଉଁ। ହେନ୍ତା ବୋଲବୁ ବୋଲେ ସେ କାଣା କି ମାଇଝିମାନେ ମାଇଝିମାନଙ୍କର କଥା ବୁଝସନ୍ ବୋଲେ ଜାନି ପାରବା ସେ। ଏକ ନମ୍ବର ଆଇଡିଆଟେ ଦେଲୁ ଭାଇଆ। ମୋର୍ କନିଆ ନିକେ ଯିମି, ଆର୍ ଯେନ୍ତା କହିଛୁ କି ନି, ପୁରା ହେନ୍ତା କହେମି, ଅଲବତ ପଇସା ଦେବା, ବୁଝଲୁ? ହବ ବରଷକ ଥରେ ଭୁଜି କର୍ମା, ହେଁ, ଆର୍ ଥୁଡ଼େ ମୁଡ଼େ କର୍ମା? ଭୁଜି କର୍ମା ବେଲେ ପୁରା ଅଲବତ କର୍ମା। ମୁଇଁ ପଇସା ନେଇକରି ଆଏମି, ଆଏମି ବେଲେ ଆଏମି, ହେଲା? ମାମୁଁ, ଜଲଦି ଆଇବୁ ଇଥର। ଠିକ୍ ଅଛେ, ଯିମି ଆର୍ ଆଏଲି, ତୁମେ ଖାଲି ନେ କାଁ ସବୁ ରେଡି କରିଦ। ହଁ। ମୁଇଁ ଆଉଛେଁ, ଓକେ? ଓକେ। ହଁ। ହେଲା। ମାଗୋ, କେତେ ବଜି ଗଲାନ, ତୁନ୍ ଟିକେ ନୁହେଁ ରାନ୍ଧେ ମୁଇଁ, ହେଁ? କହ ତ, କାଣା ଖାଇମୁ ଯେ କିଏ ଜାନିଛି। ଇଟକା ଚୁଟକି ହେଲେ କରିଦେମି, ଚୁଲ୍ ଚୁଲା ଜଲେଇ କରି। ଏ ମିଲି। କାଁ ହେଲା? ଗୁଟେ କଥା ଶୁନଲୁ ନ କି ନି? କାଁ ହେଲା? ସେ ଅନିଶର କନିଆକେ। ହଁ। ହସ୍ପିଟାଲ ନଉଛନ୍ ବୁର୍ଲାକେ। ଇବା କାଁ ହେଲା ଯେ? ନା କହରେ, ସେ ଡେଲିଭରି ହେବା କି କାଣା ଯେ ନେ କାଏଁ, ହେଥିର୍ ଲାଗି। ତୁମର୍ ମୁହେଁ ଲାଜ୍ ସରମ୍ ନାଇଁ ଲାଗତା ଗୋ? ହେଁ? ହେ ଟିକେ କଥାକେ କେଡ଼େ ବୁଆ ବଡ଼ଟେ କରୁଛନ୍। ଆର୍ କହୁଛନ୍ ଚମକି ଯାଇଥିଲି ଦେଖ ତ ମୁଇଁ। ଅସୁବିଧାଟେ ହେଇଛେ ବୋଲି ତୋତେ କହୁଛେଁ ରେ। ଖୋ, ହେଟା କାଏଁ କଥା? ହେଟା ତ ଖୁସିର୍ କଥା ଏ ଗୋ, ଖୁସି ହେବାର୍ କଥା ଉଲ୍ଟା। ଦେଖ ତ ମତେ ଚମକେଇ ଦଉଛନ୍ ଯେ। ନାଇଁ ବୋ, ଯେନ୍ ବୁର୍ଲାକେ ଯେନ୍ ନେବେ, ଚାଲି ଚାଲି ଯିବେ କାଏଁ? ଘରେ ଗାଡ଼ିଟେ ଯେନ୍ କରୁଛନ୍ ନେ କାଏଁ, 500 କି 700 ଟଙ୍କା ପରେ ଲାଗୁଛେ। ଜନନୀ ଏକ୍ସପ୍ରେସ୍ ନାଇଁ ନ ଭାଇ, ଯେ ଗାଡ଼ି ଭଡ଼ା ଲାଗୁଛେ? ବୁଆ ଗୋ, ଫୋନଟେ କରିଦେଲେ ତ ସାଙ୍ଗେ ସାଙ୍ଗେ ପଲେଇ ଆଇତେ। ଆରେ, ସେ ଜନନୀ ଏକ୍ସପ୍ରେସଟା ଅଲଗା ମାଝି ଗୁଟେକେ ନେଇଯାଇଛେ, ବୁଝଲୁ? ଗାଡ଼ି ଆଭେଲେବୁଲ ନାଇଁ ନ। ଆମେ କାଣା ଫୋନ ନାଇଁ କରି, ଆମକେ ମୁରୁଖ ଭାବ କଲୁ। ହେନ୍ତା କଥା। ଯେ ତାର୍ ବର୍ ନାଇଁ ନ ଭାଇ, ସେ ଆସି ନାଇଁ ପାରେ ଯେ ତମକୁ ପଠେଇଛେ, ହେଁ? ଆରେ, ସେ ଯଦି ତୋର୍ ନିକେ ମାଗି ଆଏବା, ତାର୍ କନିଆକେ ମୁଇଁ ଜୁଗମି କେଁ? ହେଁ? ତାର୍ କନିଆ ଏଦେ ସେଦେ ହେଇଗଲାନ ପରେ, ଟି ଦେ ପଏସା ଯେ କିନି, ଗାଡ଼ି ଗୁଡ଼ା ଭଡ଼ା ଭୁଡ଼ି କରି କୁରା କରି ନେଲେ ଯେ ତାକେ ବୁର୍ଲାକେ। ନାଇଁ ନ ମନୁ ପଏସା ପତର ଗୋ। କେ, ପରେ ଇନ୍ତା ତୁଇ ନାଇଁ ହେବୁ ଇ ଦୁଃଖ ଟାଇମ୍ ଥି, ବୁଝଲୁ? ଯଦି ତୋର୍ ବେଲେ କିଏ ଦେବା କେଁ କହ ତ, ଇନ୍ତା ଅସୁବିଧାଟେ ପଡ଼ିଥିଲେ? ହେଟା ବି ଠିକ୍ କହୁଛ ଯେ, ହେନ୍ତା ବେଲେ ନିଅ ସିନେ ଆଦେ, ମନୁ ଯେତେ ପଏସା ଅଛେ ହେତେ ଦେମି ବୁଆ, ମୁଇଁ ନାଇଁ ପାରେ ଆଉ ଜହ ଦେଇ। ଆଦେ ନିଅ। 100 ଟଙ୍କା, ହଁ, 100 ଟଙ୍କା ଧର। ଆରେ, 100 ଟଙ୍କା ଥି ଗାଡ଼ି ଥି ତେଲ୍ ଭରବୁ କି ପାଏନ୍ ଭରବୁ? ଶୁନ୍, ଇ 500 ଟଙ୍କା ଥି କରି ଇନ୍ତା ହଉଛୁ ଦେଖ ତ ରେ। ଆରେ, ଆଜ୍ 500 ଦେଇଥିମା ବେଲେ କି ନି, କାଏଲ୍ ଆମକୁ 1000 ମିଲବା, 1500 ମିଲବା, ବୁଝଲୁ? ସତେ? ହଁ। ନାଇଁ ଦିଅନ୍ ଗୋ, ହେମାନେ ଜମା ନାଇଁ ଜାନି କେଁ କେନ୍ତାଟା ଯେ। ଦେବେ ବୋ, ହବ ତାକର ସେ ମାନେ ଛୁଆଲି ପଏସା ନାଇଁ ମିଲେ କେଁ? ହେଟା ମିଲଲେ ଦେବେ ଆମକୁ ପଏସା, ବୁଝଲୁ? ହେନ୍ତା କେଁ? ହଁ। ବେଲେ ଠିକ୍ ଅଛେ ସିନେ, ଆଦେ ଧର। ଇ 500 ନିଅ ଆର୍ ଇ 100 ଟଙ୍କା ଦିଅ। ହଁ, ହଁ, ହଁ। ଠିକ୍ ଅଛେ। ଗଲା। ହେଲା। ଗଲା, ମୋର୍ ପଏସା ସବୁ ସରିଯ। କାଏଁ ଏଟା ତୋର୍ ସରିଗଲା ବୋ? କିଛି ନାଇଁ ଯେ, ବାକି ହେତାର୍ କନିଆକେ 6 ମାସ୍ କି 7 ମାସ୍ ହଉଥିଲା କାଏଁ ଯେ? ଆରେ ତାର୍ ପେଟ୍ ଧୁମ୍ ଚିଆନା ରେ, ସମ୍ଭଲେଇ ନାଇଁ ପାରଲା, ବୁଝଲୁ? ଆ, ଯଦି ତୋତେ ଡାଉଟ୍ ଲାଗୁଛେ, ଆ ଦେଖି ଆ, ଆ। ଓ, ଥାଇ ଦିଅ, ତୁମେ ଯଅ ଗୋ, ମୋର୍ କାମ୍ ବହୁତ୍ ଅଛେ ନା ତ ମୁଇଁ ଯାଇଥିତି, ବୁଝଲ? ହଁ। ଯାଉଛେଁ ହେଲା? ହଁ, ହଁ, ଯଅ। ହଁ। ପଏସା? ମାଇଝି ପଏସା ନାଇଁ ଦେବା। ପୁରା କେନ୍ତା କୁଲିହା ଲେଖେନ୍ ଚତୁର୍ ଯେ ନେ କେଁ, ମାଇଝି ବି ଥାବ୍ ନାଇଁ ପାଏଲା। ଓହୋ, ଗଲା, ଗଲା, ଗଲା ପୁରା। ଠିକ୍ ସମୟ ଥି ତ ଆସିକରି ବାହାରକେ ଗାଏ ଢୁକି ଗଲେ ବୋ। ମୁଇଁ ଖେଦୁନ୍ ଖେଦୁନ୍ ଆଡ଼େ ଆସିକରି ଶଲା ପୁରା ନେଇକରି ପଲାଲା ପଏସା। କାଁ କରବ କହ? ସରିଗଲା ରେ ମା, ସରିଗଲା, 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 ସବୁ ସରିଗଲା, ପୁରା ସାରିଦେଲୁ ତୁଇ। କାଁ ହେଲା ବାପା? ଏ, ପୁରା ଖତମ୍ କରିଦେଲୁ ତୁଇ। ଯେ କାଣା ହେଲା? ପଏସା ଦେଲୁ ନା ବାବୁକେ? ହଁ। ହଁ, ଗଲା, ପାନି ପଡ଼ିଗଲା ହେ ପଏସା। ହେଁ? ଏ ଭଗବାନ, ମୁଇଁ କାହିଁ ଯାଏସି? ଜି ହେ ପଏସା ତ ଗୋ ବାପା, ତୁମର ପୁଅ ସେ ଅନିଶର ତାର କନିଆ କାଣା ଯେ ହସ୍ପିଟାଲ ଯିବାର ଥିଲା ଯେ ନେଇକରି ଯାଇଛନ୍। ଆର୍ କେନ୍ତା ଏନ୍ତା କହୁଛ? ପୁରା ଠକ କଥା ରେ ମା, ପୁରା ଠକ କଥା, ବୁଝଲୁ କେଁ? ଇମାନେ ନାଇଁ କେଁ, ହେଟାନେ ବସିକରି ପ୍ଲାନ୍ ବନଉଥିଲେ। ଓହୋ, ଇ ଆଘରୁ ନୁ ମତେ ଆସିକରି ମାଗଲେ ଯେ ମୁଇଁ ନାଇଁ ଦେଲି ତାହାକୁ, ହେଁ, ପିକନିକ୍ କରମୁ ବଏଲେ ଯେ। ହେତିର୍ ଲାଗି ଇଟା ଯାଇକରି ଇଟା ପ୍ଲାନ୍ ବନେଇଛନ୍ ତୁମର ପୁଅ। ହେଁ, ଆର୍ ମତେ ଇଟା ମାଗି ଆଇଲେ ଯେ ମୁଇଁ ଫେର୍ ଧରେଇ ଦେଇଛେଁ ପଏସା, ଦେଖ ତ 500 ଟଙ୍କା ଯେ। ଭଗବାନ। ଇ ମଦ ବୋତଲକୁ ରେ ମା ନାଇଁ ମୁଟେ ପାରି ନାଇଁ ହୁଏ। ଇମାନେ କେନ୍ସି ନା କେନ୍ସି ଗୁଟେ ବାହାନା ବନେଇକରି ନା ଠକିକରି ନେଇ ଯାସନ୍ ପଏସା। ଠିକ୍ ସେ ବିଶ୍ୱାସ କରବୁ ସବୁ କଥାକେ ଆର୍ ୟୁନିଟ୍କେ ଦେବୁ, ନାଇଁ ହେଲେ ନାଇଁ। କେତେବେଳେ ମୋର୍ ବୁଆ ହେନୁ ଆକ୍ସିଡେଣ୍ଟ ହେଇଯିବା ବଲବା ବି ଆର୍ ପଏସା ଧରିକରି ପଲେଇ ଯିବା। ଏନ୍ତା ପିଇବାର ଯଦି ଦରକାର ପଡ଼ଲା ବେଲେ ତାହାକେ। ରହ ବାପା, ତୁମେ ଚିନ୍ତା ନାଇଁ କର, ହେମାନେ ଆଜି ଘରକେ ଆସୁନ୍। ଦେଖବ, ହେମାନଙ୍କର ଟିକେ କ୍ଲାସ୍ ନାଇଁ ନେଲେ କି ନି, ନାଇଁ ହୁଏନ, ତାଙ୍କର 12 ବଜାବାର୍କେ ପଡ଼ବା। ଗଲା ଥର ତ ମୁଡ୍ ଫଟେଇ କରି ଆଇଥିଲେ, ଇ ଥର କେନ୍ତା ହେବା ଯେ କିଏ ଜାନିଛେ ଭଗବାନ। ଆସୁନ୍, ଖାଲି ଆସୁନ୍, ରହ ଦେଖୁଥ। ହଁ ରେ ମା, ଠିକ୍ କହୁଛୁ ତୁଇ। ଇତାକୁ ନାଇଁ କେଁ, ଯେନ୍ ଠାନେ ପିଉଛନ୍ ନାଇଁ, ହେ ଠାନେ ଯାଇକରି ଥତରାଲେ ଯାଇକରି। ନାହେଲେ ନାଇଁ ମାନେ ସୁଧରତ୍ ନାଇଁ। ମୁଇଁ ଭାବୁଥିଲି, ଯେନୁ ଯେନ୍ ପିଉଛନ୍ ମାନେ ଯାଇକରି ପିଟା ମରା କଲେ ଆମର୍ ଇଜ୍ଜତ ପଲେଇ ଯିବା ବୋଲି ଭାବୁଥିଲି। ଇଜ୍ଜତ ପଲେଇ ଯିବା। କିନ୍ତୁ ଇତାକୁ ହେଇଠାନେ ଠୁକାନ ଦେବାର ଅଛେ ନାଇଁ କେଁ, ଆର୍ ସାବାଡ କରବାର ଅଛେ, ବୁଝଲୁ କେଁ? ତୁମର୍ ତକ୍ ନାଇଁ ଯାଏ ବାପା, ଘରେ ଚଟୁ ନଲା ଯାହା ଅଛେ କି ନି, ହେତି ତୁମର୍ ପୁଅକେ ଆଜକା ସାବାଡ କରିଦେମି, ବୁଝଲ ତ? ଠିକ୍ ଅଛେ, ମୁଇଁ ବି ଧରିଛେଁ ଓଡ଼ା। ଆଜ୍ କେନ୍ତା ଅବସ୍ଥା ଯାଉଛେ ଦେଖୁଁ ତ ପହଲା ତାକେ। ଛାଡ଼, ଛାଡ଼, ଛାଡ଼। ସେମାନଙ୍କର କଥା ଛାଡ଼। ଚାଲ ଖାଇବ, ଚାଲ ଘରକୁ ଚାଲ। ଯାଅ ତାହେଲେ, କେଁ କେତେ ଅଶାନ୍ତି ହେବୁ। ଘେସରେଇ ଦେଲା ରେ ମଦ ବାଲିର୍ ମଦ ଗିଲାସ। ଘେସରେଇ ଦେଲା ରେ ମଦ ବାଲିର୍ ମଦ ଗିଲାସ। ହେ ମଦ ବାଲିର୍ ମଦ ଗିଲାସ। ଦାରୁ ବାଲିର୍ ମଦ। ଶିବୁ ବାବୁଟା, କାଁ ହେଲା? ଧର, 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 ଧର। କାଣା ଆର୍ ହେବା? ଯାହା ହେବାର କଥା ହେଇଛେ, ଆର୍ କାଣା ହେବା? ଏକଦମ ବଢ଼ିଆ କମାନିଟେ ହେଇକିରି ଆସିଛେ ଏଇଟା, ଆର୍ କାଣା? କିଛି ନାଇଁ, କାଣା? ଦେଖୁଛ କି ନି? ଶ୍ଲୋକ ବାହାରୁଛେ। ନା ବୋ? ହେଁ, ବଢ଼ିଆ ପ୍ଲାନ୍ କରିଥିଲ ବୋ। ହବ? ତୋର କନିଆ ପରେ ହସ୍ପିଟାଲ ନଉଥିଲୁ, କାକାଟା ହଉଥିଲା ଯେ? ଇତାକେ ନେଇକରି ଯାଇଥିତ ହସ୍ପିଟାଲକେ ବୋ, କାଁ କରି ଘରକେ ଧରିକିରି ଆଇଛ? କିଛି ନାଇଁ ହେଇଗୋ, ମୁଡ଼ ଟିକେ ଖାଲି ଫାଟି ଯାଇଛେ। ମୁଡ଼ ଫାଟି ଯାଇଛେ, ହେଁ? ତୁମର କେନ୍ତା ମୁଡ଼ ନାଇଁ ଫାଟଲା ଯେ? ତୁମର କନିଆକେ ପରେ ହସ୍ପିଟାଲ ନଉଥିଲ, ହେଁ? ଇମାନକୁ ବି କେନ୍ତା ହସ୍ପିଟାଲ ନେଇ ନାଇଁ ପାରଲ? ମୁଡ଼ଟା ଫଟେଇ କରି ଆନି ଆଇଛ ମୋର୍ ଘରେ ତାକେ, ହେଁ? ପଇସାକେ ପଇସା ବି ଗଲା, ଆର୍ ଆଦେ ନୁକସାନ, ହେଁ? ମୋର୍ ମାମୁଁ ତ ଗନେ ମାରଲା, ପିଉଆ ବଏଲା, ନା ବୋ? ହଁ ତ। ତୁଇ ତ ଅତକାଟା ବୋ। କାଣା ଦେଖୁଛ ବୋ ଦୁଇ ପଟ ରେ ନୁ? ହେଁ? କାଣା ଦେଖୁଛ? ଆମର ମୁଡ଼ ମୁଡ଼ା ଫଟାବ କାଁ ଫେରି? ଏ, ଚାଲ୍ ବୋ ଯାଉଁ, ପଲାମା ଯାଉଁ, ଚାଲ୍। ହଁ ବୋ, ନିଜେ ବଞ୍ଚିଥିଲେ ଗୁହାର୍ ନା। ଯାହା କହିଲେ ନାଇଁ ବୁଝୁଛୁ, ପିଟି ପିଟି ମଦ ପିଉଛୁ। ବାବୁ, ଓ ବାପ ଧନ, ମୋର ପୁତ୍ରମଣି, ନିଶା ପାଟଲା କି ଆର୍ ଟିକେ ଆନିଦେମି? ଆନ ଟିକେ ପିଇଦେମା। ହଁ, ଆର୍ ଟିକେ ଆନବାର୍ ପଡ଼ବା। ହବ? ତୋର ଅବସ୍ଥା କେନ୍ତା ହେଲାନ ଜାନୁଛୁ କି ନି? ଯେନ୍ ମାନେ ପିଆଲେ ତୋତେ ହସ୍ପିଟାଲ ନେଲେ, ହେଁ? ଆମେ ଧରିକରି ଯିମୁ ହସ୍ପିଟାଲକେ ତୋତେ। ଇଟା ଅବସ୍ଥା କରୁଛ ନା ବୋ, ପିକନିକ୍ କରିକରି। ଇ ବୟସରେ ବାବୁ, ଆମକୁ ମାନକୁ ତୁମେ ଡାକ୍ତରଖାନାକେ ନେବାର କଥା, ଆମେ ତମକୁ ନେଇକି ଯାଉଁ ଡାକ୍ତରଖାନାକେ। ଦେଖ ତ ମା, ଇଟା କେଡ଼େ ଅବସ୍ଥା ହିନିସ୍ତା କଥା ଯେ ଇଟା। ଏ ଅନିଶ, ଏମାନେ ମୋର୍ ମୁଡ୍ ଫଟାଲେ। ଭୁଜାଲି ବହରା ଏମାନଙ୍କର ମୁଡ୍ ଫଟେଇ କରି ଆମା। ଅନିଶ, ଏ ଅନିଶ। କେନ୍ଟା ଅନିଶ ଗୋ? ହେଁ? ମୁଇଁ ତୁମର କନିଆ ଆଏ, ବୁଝଲ କି ନି? ଅନିଶ, ଅନିଶ ହଉଛନ୍। ଆଦେ ଅନିଶ ତମକୁ ଛାଡ଼ିକରି ପଲାଲା କାଏଁ ଯେ ମୁଡ୍ ଫଟେଇ କରି? ଏ ଭଞ୍ଜା, ଓ ଭଞ୍ଜା, ତୁମର ମାଇକେ କହିଦେବ ଯ। ହଁ, ହଁ ମାମୁଁ, କହିଦେମି। କାଣା କରବେ, କାଣା କରବେ ମାଇ ଘରେ? କହିଦେବ ଯ ଭଞ୍ଜା, କିଛି ନାଇଁ। କିଛି ନାଇଁ କରେ? ହେଁ? ନଲା ରଖିଛେ ସଜେଇ କରି। ଯେନ୍ ମୁଡ୍ ଫାଟି ଯାଇ ଫାଲା ନାଇଁ, ଆର ଫାଟ କରି ଫଟାବା ପୁରା। ନାଇଲେ ନାଇଁ, ତୁଇ ନାଇଁ ସୁଧରୁବୁ। ଏ ମା, ଇ ସଙ୍ଗ ଦୋଷେ ନାଇଁ ସର୍ବନାଶ, ବୁଝଲୁ କେଁ? ଏଟାକେ ନଉ ହସ୍ପିଟାଲକେ, ଆଉ କାଣା ହେ ସାଙ୍ଗମାନେ ଆସିକି ନେଇକିରି ଯିବେ? ଲୋକକୁ ତ ଦେଖାଲୁ ଆର୍ ବୁଝାଲୁ, ମୋର୍ ପୁତ୍ରମଣି, ହେଁ? ତୁଇ ନିଜେ ବୁଝି ପାରଲୁ କି ନାଇଁ ପାରଲୁ? ଛି, ଛି, ଛାଡ଼ ବାପା, ଛାଡ଼। ଠିକ୍ ଲାଗିଥିବା ନା ଏଛିନି? ହେଁ? ଏଛିନି ହଗି ମୁତି ବି ନାଇଁ ପାର ଯେ। ହାତଟା ତ ଭାଙ୍ଗଲ। ଛାଡ଼, ଛାଡ଼, ଛାଡ଼। କେନୁ ଆଇଲା ଯେ ରେ ବୁଆ, ଇ ନୂଆ ବଛର ନାଇଁ କେଁ? ଆମର୍ ବେଲା ନାଇଁ ଥାଇ ବୋ ସବୁ। ହେଁ? ଉତ୍ପାତ ହେଇଯାଉଛନ୍ ଇମାନେ ସବୁ ଖାଲି। ଖାଲି ବାହାନା ଦରକାର, ଖାଲି ପିଇବାର ଖାଇବାର ଲାଗି ନୂଆ ବଛର ଏ। ଆରେ ତୁରେ, ହେ ଯେନ୍ ଖର୍ଚ୍ଚା କରୁଛ, ଯାଇକି ଯେନ୍ ଅବସ୍ଥା ହଉଛ, କେନୁ ଆକ୍ସିଡେଣ୍ଟ ବି ହେଇଯାଉଛ କିଏ, କି ମାରପିଟ ହଉଛ ଯେନ୍, ହେ ଖର୍ଚ୍ଚାଟା ଯଦି ଘରେ କରତ ସଭେ, ପରିବାର ସାଙ୍ଗେ ମିଶିକିରି କରତ ବୋଲେ, କେଡ଼େ ସଭେ ଖୁସି ଥି ତାମାନେ ଆମେ ଆନନ୍ଦ ହେଇକରି ପୁରା ପାଳନ କରି ପାରତା କି ନି? ହେଁ? ହେଟା ଭଲ୍ ନାଇଁ ଲାଗ୍ବା। ବାପା, ନୂଆ ବରଷ ଥି ସଭେ ଭୁଜି କରସନ୍। ହଁ। ଆମେ ବି ଇଟା ନାଇଁ କାଁ ଟିକେ ଏତକା ମଉଜ ମସ୍ତି କରିଦଉଥିନୁ, କାଁ କରବ? ମଉଜ ମସ୍ତିଟା ଅବସ୍ଥାଟା କାଣା ହେଲା ଜାନି ପାରଲ ତ? ଆର୍ କାଏଁଥିର୍ ଲାଗି ହେଲା ଇଟା ମଉଜ ମସ୍ତିର ଅବସ୍ଥାଟା? କହ ତ ଟିକେ ଦେଖମା। ମଦ ନିଶା, ଏ ବାଗୋ, ମହାଦଶା।